ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଗୁରୁ, ଜୟ ମା ସମଲେଇ। ଆଉ ଇଟା ଥିଲା ସକାଲର୍ ଟାଇମ୍। ଦେଖୁନ୍, ମୁଇଁ ଗାଧି ପାଧି କରି ପୂଜା କରୁଥିଲି। ଆଉ ଆଜି ଗୁଟେ ନୂଆ ଶାଢ଼ୀ ପିନ୍ଧଛେଁ। ଆଉ କାଏଁଥିର୍ ଲାଗି ନୂଆ ଶାଢ଼ୀ ପିନ୍ଧଛେଁ, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଜାନିପାରବେ। ଆଉ ଏଇଟା ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଯେନ୍ମାନେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ଟେ କରିଦେବେ। ଦେଖୁନ୍, ଏଇଟା ମୁଇଁ ପୂଜା କରୁଥିଲି। ତାପରେ ପୂଜା କରି ସାରଲେ କାଣା କରୁଛେଁ ଦେଖୁନ୍, ଆଉ କାଏଁଥିର୍ ଲାଗି କରୁଛେଁ ସେଟା ଭିଡିଓର ଏଣ୍ଡରେ ଜନା ପଡ଼ବା। ଦେଖୁଥାନ୍ ପୁରା ଶେଷ ହେବା ଯାକର୍ ଭିଡିଓ, ବିଲକୁଲ ସ୍କିପ୍ ନା କରବେ, ସରବା ଯାକର୍ ଦେଖୁନ୍। ତାପରେ ଏଇଟା ମୁଇଁ ପୂଜା କରି ସାରଲି ଆଉ ପୁରୀ କରୁଥିଲି। ତରକାରୀ ସିଆଡ଼େ ହଉଛେ, ଦେଖ, ତରକାରୀ ହେଇଥିଲାନ, ଆଉ ଏଇଟା ପୁରୀ କରୁଥିଲି। ବହୁତ ଦିନ ପୁରୀ ତରକାରୀ ନା କରବାର୍ ବୋଲି ଆମ ନିନି କହେଲା ଯେ ଆଜି ଏଇଟା ସକାଲେ ମୁଇଁ ପୁରୀ ତରକାରୀ କଲି। ଆଉ ତାପରେ ପୁରୀ କରି ସାରଲି, ଏଇଟା ତରକାରୀ ଦେଖୁନ୍, ତରକାରୀ କଲି। ଆଉ ପୁରୀ ତରକାରୀ କରିକି ତାପରେ ଖାଇଲୁ, ଖାଇ ପିଇ ସାଇଲି। ଆଉ ତାପରେ ରନ୍ଧାବଢ଼ା କଲି। ଆଜି ମୁଇଁ ବେଲାକେ ଏଇଟା ଖିଚଡ଼ି ରାନ୍ଧିଥିଲି, ଭାତ ବି ରାନ୍ଧିଥିଲି, ବାକି ଖିଚଡ଼ି ବି କରିଥିଲି। କି ଖିଚଡ଼ି ଖାଇବେ ନା ଖାଇବେ ବୋଲି ଭାତ ଯୋଡ଼େ ବି ରାନ୍ଧି ଦେଇଥିଲି। ତ ଏଇଟା ଖିଚଡ଼ି ହଉଥିଲା ଦେଖ, ଚାଉଲକେ ଆଗରୁ ଧୁଇ ଧୁଆକେ ରଖିଥିଲି ଶୁଖେଇ କରି। ତାପରେ ଏଇଟା ଭାଜିଦେଲି ଟିକେ, ତାପରେ ଏଇଟା ହଲ୍ଦି ହୁଲ୍ଦା ପାଏନ୍ ଦେଇଦେଲି, ତାପରେ ଏଇଟା ଚିନି ଦଉଛେଁ ଦେଖୁନ୍ ଏନ୍ତା। ଏଇଟା ହେଇଗଲା ମୋର୍ ଖିଚଡ଼ି, ଆଉ ଏଇଟା ଖଟା, ଏଇଟା ତରକାରୀ ଥିଲା, ଚନା ତରକାରୀ। ତାପରେ ଆମେ ଖାନା ପିନା କଲୁ। ତାପରେ ଏଇଟା ଥିଲା ସନ୍ଧ୍ୟା ବେଲର୍ ଟାଇମ୍, ଆଉ ଆମେ ଯାଇଥିଲୁ ଥୁଆପାଲି। ଦେଖୁନ୍, ଏଇଟା ଗୁଟେ ମନ୍ଦିରଟେ, ହନୁମାନ ମନ୍ଦିର, ବହୁତ ବଢ଼ିଆ ମନ୍ଦିରଟେ ଅଛି। ଆଉ ଏଇଟା ଆମର୍ ଆଜ୍ଞା ଠିଆ ହେଇଛନ୍ ହେନୁ। ଆଉ ଏଇଟା ସେ ଦୁକାନ, ଗୁପଚୁପ୍ ଦୁକାନ। ଆମେ ଯେବେ ଥୁଆପାଲି ଗଲେ ଏନୁ ଗୁପଚୁପ୍ ଖାଏସୁଁ। ମୁଇଁ ଏନୁ ଗୁପଚୁପ୍ ଖାଏଲି। ଆଉ ତାପରେ ଘରକେ ଆଇଲୁ ଚିକେନ୍ ଧରିକରି, ଆଉ ଘରେ ରାନ୍ଧଲୁ। ଆଉ ଫିର୍ ରାତିରେ ଆମର୍ ଖାନା ପିନା ହେଇଥିଲା। ଆଉ ଆଜିକା ଥିଲା ଆମର୍ ଆନିଭର୍ସରୀ, ହେଥିର୍ ଲାଗି ଏସବୁ ଆଇଟମ୍ ମାନେ ହେଇଥିଲା। ତ ଫ୍ରେଣ୍ଡସ୍, ଭିଡିଓଟା ଏତି ଥିଲା। ଆଉ ଭେଟ୍ ହେମା ଆଉ ଗୁଟେ ନୂଆ ଭିଡିଓରେ।